କାଣା କହେଲି, ଛୁଆମାନେ ଗୁଟେ ଜାଗାରେ କନଫ୍ୟୁଜ ହେସନ୍। କେନ୍ଟା କି କହୁଛେଁ ମୁଇଁ, ଯେ ସେଟା ମୁଇଁ ଗଲି ଆଉ ମୁଇଁ ଯାଇଥିଲି। ଜଣେ ଯଦି ମତେ କ୍ୱେଶ୍ଚନ ପଚରାଲା, ତୁଇ ଲାଷ୍ଟ ୱିକ୍, ଗଲା ସପ୍ତାହରେ ତୁଇ ପୁରୀ ଯିମି କହୁଥିଲୁ ଯେ ଗଲୁ କେଁ? ହଁ, ମୁଇଁ ଗଲି। ହେବା, ମୁଇଁ ଗଲି। ହେଲା, ତ ମୁଇଁ କାଣା ଲେଖ୍ମି? I went. ତୁଇ ଲାଷ୍ଟ ସପ୍ତାହରେ ପୁରୀ ଗଲୁ କେଁ, ଯଦି ମତେ ଜଣେ ପଚରାବା, ବେଲେ ମୁଇଁ କାଣା କହେମି ଆନ୍ସରରେ? ହଁ, ମୁଇଁ ଗଲି। I went ଲେଖ୍ଲା ଏଇଟା। ହେଲା, ତ ଗଲି କହେମା, କିମ୍ବା ହଁ, ମୁଇଁ ଯାଇଥିଲି। ପୁରୀ ଯାଇଥିଲୁ କେଁ? ହଁ, ମୁଇଁ ଯାଇଥିଲି। I had gone. ଇଟା ବି ତ କହିପାରମା। ମୁଇଁ ପୁରୀ ଗଲି, ପାଷ୍ଟ ସିମ୍ପଲ। ଇଟା କାଣା ହେଲା? ସିମ୍ପଲ ହେଲା, ପାଷ୍ଟର ସିମ୍ପଲ ଫର୍ମ ହେଲା। ଆଉ ମୁଇଁ ଯାଇଥିଲି, ଶୁଭୁଛେ ଏକା, ମିନିଂ ଏକା, ଇଟା କାଣା? ପରଫେକ୍ଟ ହେଲା। ତ କନଫ୍ୟୁଜନ କାଣା ହେସି କି ଆମେ କାଣା ୟୁଜ୍ କର୍ମା, ହେଲା? ତ ଦୁହିଟା ତ ଠିକ୍ ହେ, I went, ମୁଇଁ ଗଲି, ଆଉ ମୁଇଁ ଯାଇଥିଲି, ଦୁହିଟା ତ ଠିକ୍ ହେ। ତ ପିଲାମାନେ କନଫ୍ୟୁଜ କେଁ ହେଲା ଯେ ହେସନ୍, ଯେତେବେଲେ କନଫ୍ୟୁଜ କେଁ ହେଲା ଯେ ହେସନ୍, ଯେତେବେଲେ ସେମାନେ କାଁ କରସନ୍ କି ଇ ଦୁହିଥିର୍ ଭିତରେ ଡିଫରେନ୍ସଟା ନା ଜାନିଥାନ୍। କାଣା ହଉଛି? ଇ ଦୁହିଥିର୍ ଭିତରେ ଡିଫରେନ୍ସଟା ନା ଜାନି, ହେଲା? ତ ଦୁହିଟା ଠିକ୍ ହେ। ମୁଇଁ ଯଦି I went ଲେଖଲେ ବି ଠିକ୍ ହେ, I had gone ଲେଖଲେ ବି ପରଫେକ୍ଟ, ପାଷ୍ଟ ପରଫେକ୍ଟ ଲେଖଲେ ବି ସେଟା ଠିକ୍ ହେ। ବୁଝି ହଉଛେ? କିନ୍ତୁ ମିଶାଗୁଲା ଯଦି ସିଚୁଏସନଟେ ଦେଲା, କାଁ କହେଲି, ମିଶାଗୁଲା ଆମର ପାଷ୍ଟରେ ତ ଅନେକ ଜିନିଷ୍ ହେଇଥିବା, ତ ମିଶାଗୁଲା ଜିନିଷଟେ ଦେଲା, ଯେନ୍ଟା ସିମ୍ପଲ ବି ୟୁଜ୍ ହଉଛେ, ଆଉ କାଣା ପରଫେକ୍ଟ ବି ହଉଛେ, ଇ ମିଶାଗୁଲା ସିଚୁଏସନରେ କାଣା କର୍ମା ଆମେ? ବୁଝି ହଉଛେ? ତ ମିଶାଗୁଲା ସିଚୁଏସନରେ କାଣା କର୍ମା ଦେଖମା। ଯେନ୍ତା କି ଦେଖ ଏକ୍ଜାମ୍ପଲ, ଇଟା ମନେକର ମୁଇଁ ଏ, ହେଲା, କିଏ? ମୁଇଁ ଏ। ମୁଇଁ ଯେତେବେଲେ ମନେକର 4 ବଜେ ଟ୍ରେନ୍ ଛାଡ଼ବାର୍ ଅଛି, କେତେ ବଜେ ଟ୍ରେନ୍ ଛାଡ଼ବା? 4 ବଜେ। ବରଗଡ଼ରୁ ମତେ ଭୁବନେଶ୍ୱର ଯିବାର୍ ଅଛି, ବେଲେ ମନେକର 3:45 କି ଇତାର୍ ଟାଇମ୍ ଏ। ବା 3:45 କେ ଟାଇମ୍ ଏ। ମତେ ବରଗଡ଼ରୁ ଭୁବନେଶ୍ୱର ଯିବାର୍ ଅଛି। 3:45 କେ ଟାଇମ୍ ଏ। କିନ୍ତୁ ମୁଇଁ ପହଞ୍ଚିଲି ମନେକର 3 ବଜେ ପହଞ୍ଚିଲି। କି ସରି, ମୁଇଁ ପହଞ୍ଚିଲି 4 ବଜେ ପହଞ୍ଚିଲି। କେତେବେଲେ ପହଞ୍ଚିଲି? 4 ବଜେ। ତ 15 ମିନିଟ୍ ପଛେ ମୁଇଁ ପହଞ୍ଚିଲି। କେତେବେଲେ ପହଞ୍ଚିବାର କଥା ମୁଇଁ ଟ୍ରେନ୍ରେ ବସବାର୍ ଲାଗି? 3:45। କିନ୍ତୁ 15 ମିନିଟ୍ ଲେଟ୍ରେ ପହଞ୍ଚିଲି, 4 ବଜେ ପହଞ୍ଚିଲି। ବେଲେ କାଣା ହେବା? ଷ୍ଟେସନ୍ନୁ ଟ୍ରେନ୍ ଛାଡ଼ି ଦେଇଥିବା। ଇଟା ଦେଖ, ଷ୍ଟେସନ୍ନୁ ଟ୍ରେନ୍ ଛାଡ଼ି ଦେଇଛେ ଆଉ ମୁଇଁ ପହଞ୍ଚିଛେ। ହେଲେ ଯେତେ ଦୌଡ଼ାଲେ ମୁଇଁ ପାଇପାରମି କେଁ? ନାଇଁ। ଟ୍ରେନ୍ ତ ଛାଡ଼ି ଦେଇଛେ ଷ୍ଟେସନ୍, ମୁଇଁ ପଛେ ପହଞ୍ଚିଛେ ଆଉ ମୁଇଁ କେନ୍ତା କରମି? ବୁଝିହେଲା? ତ ଇନୁ ଦୁଇଟା ସିଚୁଏସନ୍ ହେଲା। ମୁଇଁ ଯେତେବେଲେ ପାଷ୍ଟର କଥା କହୁଛେଁ, ଟ୍ରେନ୍ ଛାଡ଼ଲା ଗୁଟେ ଆଉ ମୁଇଁ ପହଞ୍ଚିଲି ଗୁଟେ, ଦୁଇଟା କାମ ହେଲା, ଦୁଇଟା ସିଚୁଏସନ୍, ଦୁଇଟା ଆକ୍ସନ୍, ଦୁଇଟା କାମ ହଉଛେ ଇନୁ। କାଣା ହଉଛେ? ଟ୍ରେନ୍ ଛାଡ଼ବାର୍ କାମ ଗୁଟେ ହେଲା ଆଉ ମୁଇଁ ପହଞ୍ଚିବାର୍ କାମ ଗୁଟେ ହେଲା। ବୁଝି ହଉଛେ? ତ ଦେଖମା ଆମେ ସେଇ ସିଚୁଏସନରେ କେନ୍ ସିଚୁଏସନଟା ପହେଲା ହେଇଛେ, କେନ୍ କାମଟା ପହେଲା ହେଇଛେ। ଇନୁ କାଣା, କେନ୍ କାମଟା ପହେଲା ହେଲା? ମୁଇଁ ପହେଲା ପହଞ୍ଚିଲି ଷ୍ଟେସନ୍? ନାଇଁ, ମୁଇଁ ପଛେ ପହଞ୍ଚିଲି। ପହେଲା ଯଦି ପହଞ୍ଚିଥିତି ତ ମୁଇଁ ଟ୍ରେନ୍ନୁ ବସି ପଡ଼ିଥିତି ନା, ହେତେ ଟେନସନ୍ ନେବାର୍ କାଏଁ ଥିତି? ତ ଯେତେବେଲେ କାଣା ହଉଛେ, ଦୁଇଟା ସିଚୁଏସନ୍ ହଉଛେ, ଦୁଇଟା କାମ ହଉଛେ, ଆମେ ସେନୁ ଆଇଡେଣ୍ଟିଫାଏ କର୍ମା କି ଫାର୍ଷ୍ଟ କାମଟା କେନ୍ଟା ହେଇଛେ ଆଉ ସେକେଣ୍ଡ କାମଟା କେନ୍ଟା ହେଇଛେ। ତ ଇନୁ ଫାର୍ଷ୍ଟ କାମ କାଣା ହେଇଛେ? ଫାର୍ଷ୍ଟ କାମ ହେଇଛେ ଟ୍ରେନ୍ ପହେଲା ଯାଇଛେ। ତାରପରେ ମୁଇଁ ଇଟା ସେକେଣ୍ଡ କାମ, ସେକେଣ୍ଡରେ ମୁଇଁ ପହଞ୍ଚିଛେଁ। ବୁଝିହେଲା? ଟ୍ରେନ୍ ଛାଡ଼ିଦେଲା, ପହେଲା କାମ ସରିଗଲା, ତାରପରେ ମୁଇଁ ପହଞ୍ଚିଛେଁ। ବୁଝି ହଉଛେ? ତ ପହେଲା ଯେନ୍ ଆକ୍ସନଟା ହେଲା, ସେଟାକେ ଆମେ ଲେଖମା। ଫାର୍ଷ୍ଟ ଆକ୍ସନଟା କାଣା ହେଲା? ଟ୍ରେନ୍ ଛାଡ଼ିଦେଲା। ବୁଝିହେଲା? ପହେଲା ଆକ୍ସନ କାଣା ଲେଖଲା? ଟ୍ରେନ୍ ଛାଡ଼ିଦେଲା। ସେକେଣ୍ଡ ଆକ୍ସନରେ ମୁଇଁ ପହଞ୍ଚିଲି। ବୁଝି ହଉଛେ? ତ ଇ ସିଚୁଏସନରେ କାଣା କର୍ମା? ଯେତେବେଲେ ଯେନ୍ କାମଟା ପହେଲା ହେବା, ସେଥି ଆମେ ପାଷ୍ଟ ପରଫେକ୍ଟ ଲଗାମା। ପାଷ୍ଟ ପରଫେକ୍ଟ ଜାନିଛ, ସବଜେକ୍ଟ ଲଗାମା, ସାଙ୍ଗେ ହ୍ୟାଡ୍ ଲଗାମା। ବୁଝି ହଉଛେ? ତାରପରେ ଭାର୍ବର 3 ନମ୍ବର ଫର୍ମ ଲଗାମା। ବୁଝି ହଉଛେ? ତ ପହେଲା ଯେନ୍ ଆକ୍ସନ୍ ହେବା, ଯେନ୍ କାମଟା ହେଇଥିବା, ସେଥି ପାଷ୍ଟ ପରଫେକ୍ଟ ଲଗାମା। ସେକେଣ୍ଡ ଆକ୍ସନ୍ ଯେନ୍ଟା ହେବା, ପାଷ୍ଟ ସିମ୍ପଲ ଲଗାମା, ସବଜେକ୍ଟ ପ୍ଲସ୍ ଭାର୍ବ ଟୁ, ଇ ଜିନିଷଟା ଆମେ ଲଗାମା। ତ ମୁଇଁ ଯଦି ସେଣ୍ଟେନ୍ସଟେ କହେମି, ମୁଇଁ ପହଞ୍ଚିବାର ଆଗରୁ, ଷ୍ଟେସନକେ ମୁଇଁ ପହଞ୍ଚିବାର ଆଗରୁ ଟ୍ରେନଟା ଛାଡ଼ି ଦେଇଥିଲା। ହେଲେ କେନ୍ କାମଟା ପହେଲା ହେଲା? ଟ୍ରେନ ପହେଲା ଛାଡ଼ି ଦେଇଥିଲା। ତ ଟ୍ରେନ ଛାଡ଼ି ଦେଇଥିଲାଟାକେ, ଇଟା ବି ଦେଖ, ଛାଡ଼ିଦେଲା, ଇଟା ବି ପହଞ୍ଚିଲି। ହେଲା, ଛାଡ଼ିଦେଲା, ଇଟା ବି ପହଞ୍ଚିଲି। ଗଲି ଆଉ ଯାଇଥିଲି, ଜାନଲ, ସେମ୍ ଜିନିଷ୍, କିନ୍ତୁ ପହେଲା କାମଟା କାଣା ହେଇଛେ? ଟ୍ରେନ ଛାଡ଼ିଦେଲା। ସେଟାକେ ଲେଖମା, ଦ ଟ୍ରେନ୍, କାଣା? ପାଷ୍ଟ ପରଫେକ୍ଟ, ସବଜେକ୍ଟ ଲେଖଲି, ଦ ଟ୍ରେନ୍, ହ୍ୟାଡ୍ ଲଗାମା। ପହେଲା କାମ ହେଇଛେ ବୋଇଲେ ପରଫେକ୍ଟରେ ଲେଖମା ହ୍ୟାଡ୍, ଭାର୍ବ 3 କାଣା? ଛାଡ଼ିଦେଲା, ଲେଫ୍ଟ, left the station before I arrived. ହେଲା, ବିଫୋର୍ I ଆରାଇଭ୍ଡ, ମୁଇଁ ପହଞ୍ଚିବାର ପୂର୍ବନୁ ଟ୍ରେନଟା ଛାଡ଼ି ଦେଇଥିଲା। ହେଲା, ଦ ଟ୍ରେନ୍ ହ୍ୟାଡ୍ ଲେଫ୍ଟ, ଛାଡ଼ିଦେଲା। ଷ୍ଟେସନକେ ଟ୍ରେନଟା ପହେଲା ଛାଡ଼ିଦେଲା, ତାର୍ ପରେ ମୁଇଁ ପହଞ୍ଚିଛି। ତ ମୁଇଁ ପହଞ୍ଚିବାର ଆଗରୁ ଟ୍ରେନଟା ଛାଡ଼ିଦେଲା କହିଛି। ବେଲେ ଯେନ୍ କାମ ପହେଲା ହେଲା, ମୁଇଁ ଦେଖ ଇନୁ ଲଗାଲି ପାଷ୍ଟ ପରଫେକ୍ଟ। ତାର୍ ପରେ ମୁଇଁ I ଆରାଇଭ୍ଡ, ସବଜେକ୍ଟ ପ୍ଲସ୍ ଭାର୍ବ ଟୁ ଲଗାଲି ଇନୁ। କାଣା ଲଗାଲି? ଇଟା ପରଫେକ୍ଟ, ଇଟା ସିମ୍ପଲ ଇନୁ ଲଗାଲି ସେକେଣ୍ଡ କାମ। ଠିକ୍ ହେଲା? ଆଉ ଗୁଟେ ଦେଖ ଉଦାହରଣ, ଇନୁ କାଣା କହିଛେ, ଦେଖିପାରୁଥିବ ଚିତ୍ରରେ। କାଣା ହେଇଛେ ଦେଖ, ଇଟା ପେସେଣ୍ଟ ଆଡମିଟ ହେଇଛେ, ହେଲା, ତାର ପରିବାର ଲୁକେ ଅଛନ୍, ଅଛନ୍ କି ନି? ତ ଯେତେବେଲେ ଡକ୍ଟର ପହଞ୍ଚିଲା, ଯେତେବେଲେ ଡକ୍ଟର ହସ୍ପିଟାଲକେ ପହଞ୍ଚିଲା, ସେତେବେଲେ ତାର ଆଗରୁଲେ ପେସେଣ୍ଟଟା ମରି ଯାଇଥିଲା। ତ ପହେଲା କାମ କେନ୍ଟା ହେଲା? ପେସେଣ୍ଟ ମଲା, ତାର୍ ପରେ ଡକ୍ଟର ପହଞ୍ଚିଲେ। ଡକ୍ଟର ପହେଲା ପହଞ୍ଚିଥିଲେ ତ ପେସେଣ୍ଟକେ ଭଲ୍ କରି ପାରିଥିତା, କିନ୍ତୁ ଡକ୍ଟର ଲେଟ୍ ହେଇଗଲା, ପଛେ ପହଞ୍ଚିଲେ, ତ ପେସେଣ୍ଟ ଆଗରୁଲେ ମରି ଯାଇଥିଲା। ତ ପହେଲା ଆକ୍ସନ କାଣା ହେଲା? ପହେଲା ଆକ୍ସନ କାଣା ହେଲା? ପେସେଣ୍ଟଟା ମରିଗଲା, ପାଷ୍ଟ ପରଫେକ୍ଟ ୟୁଜ୍ କର୍ମା। ସେକେଣ୍ଡ ଆକ୍ସନ କାଣା ହେଲା? ଡକ୍ଟର ପହଞ୍ଚିଲେ, ତ ସେନୁ ପାଷ୍ଟ ସିମ୍ପଲ ୟୁଜ୍ କର୍ମା। ବୁଝି ହଉଛେ? ଫାର୍ଷ୍ଟ ଆକ୍ସନରେ ଆମେ ପାଷ୍ଟ ପରଫେକ୍ଟ କିମ୍ବା ପାଷ୍ଟ ପାର୍ଟିସିପଲ ବି କହେସୁଁ, ସେଟା ୟୁଜ୍ କର୍ମା। ତ କାଣା? ଦ ପେସେଣ୍ଟ, ପରଫେକ୍ଟ ବେଲେ had, the patient had died, ମରି ଯାଇଥିଲା, ହେଲା, before the doctor arrived. ହେଲା, ଡକ୍ଟର ପହଞ୍ଚିବାର ପୂର୍ବନୁ ପେସେଣ୍ଟଟା ମରି ଯାଇଥିଲା। ତ ପେସେଣ୍ଟ ମରବାରଟା ହଉଛେ ପହେଲା ଆକ୍ସନ, ତାରପରେ ଡକ୍ଟର ପହଞ୍ଚିଛନ୍। ତ ଇ ସବୁ ସିଚୁଏସନରେ, ସିଚୁଏସନକେ ଦେଖିକରି ତମେ କନଫ୍ୟୁଜ ନାଇଁ ହେବ। ହେଲା, ପାଷ୍ଟ ପରଫେକ୍ଟ ଆଉ ପାଷ୍ଟ ସିମ୍ପଲ ସବୁ ଏକା ଶୁଭବା, ଏକା ବାଗିର୍ ଲାଗ୍ବା, ଏକା ଭି ଲେଖବ, କିଛି ଭୁଲ ହେବାର ଚାନ୍ସ ନାନ। କିନ୍ତୁ ଯେତେବେଲେ ଏନ୍ତା ସିଚୁଏସନ ଦେବା ପାଷ୍ଟ ପରଫେକ୍ଟ ଆଉ ପାଷ୍ଟ ସିମ୍ପଲ ଭିତରେ, ସେତେବେଲେ ତମେ ଦୁଇଟା ଜିନିଷ ମାଇଣ୍ଡରେ ଘୁରବାର କଥା କି ପହଲା ଆକ୍ସନଟା କେନ୍ଟା ହେଲା, ସେକେଣ୍ଡ ଆକ୍ସନଟା ତମର କେନ୍ଟା ହେଲା। ଫାର୍ଷ୍ଟ ଯେନ୍ ଆକ୍ସନ ହେଇଥିବା ସେଥି ପାଷ୍ଟ ପରଫେକ୍ଟ ଲଗାବ, ହ୍ୟାଡ୍ ଲଗାବ, ଆଉ ଭାର୍ବର 3 ନମ୍ବର ଫର୍ମ ଲଗାବ। ଆଉ ନେକ୍ସଟ ଆକ୍ସନ ଯେନ୍ଟା ହେଇଥିବା, 2 ନମ୍ବର ଆକ୍ସନ ଯେନ୍ ହେଇଥିବା, ସେଥି ପାଷ୍ଟ ସିମ୍ପଲ ଲଗାବ, ସବଜେକ୍ଟ ସାଙ୍ଗେ ଭାର୍ବର 2 ନମ୍ବର ଫର୍ମ ଲଗାବ। ହେଲା, ଆଶା କରୁଛେଁ ଭିଡିଓଟା ଭଲ୍ ଲାଗିଥିବା, କ୍ଲାସଟା ଭଲ୍ ଲାଗିଥିବା। ଏଥିର୍ ଭିଡିଓର ରାଇଟ୍ ସାଇଡ୍‌କେ ତମର PDF notes ଅଛେ ଟେନ୍ସର, ଯେନ୍ଟା କି ପ୍ରେଜେଣ୍ଟ ଟେନ୍ସ ପଢଲା, ପାଷ୍ଟ ଟେନ୍ସ ପଢଲା, ଆଉ ଫ୍ୟୁଚରର ଭି ହେଇ ଜିନିଷ୍ ହେ, ସେଟା କେନ୍ ଫର୍ମ ହିସାବେ ୟୁଜ୍ ହେସି, ସେଟା ଭି PDF ନୋଟ୍ସରେ ତମେ ପାଇଯିବ। ଠିକ୍ ଅଛେ, thank you.